ବୋତଲରେ କାଣା ଅଛେ? ପାନି। ପାନି, ନାଇଁ କେଁ? ତ ଏନେ ନିଆଁ ଲାଗିଛି କି? ନାଇଁ। ତ ଆଜି ତମକୁ ଗୋଟେ ଯାଦୁ ଦେଖେମା। ଇଟା ହେଲା ଗୋଟେ କଞ୍ଚା ଅଣ୍ଡା, ହେଲା? ଇ କଞ୍ଚା ଅଣ୍ଡା କେନ୍ତା ବିନା ପାନିରେ ସିଝବା, ହେଲା? ତ ହେଇପାରବା କି ନାଇଁ? ନାଇଁ ହେଇପାରେ। ନାଇଁ। ତ ଆମେ ସେ ଯାଦୁକେ ଦେଖମା। ଫାର୍ଷ୍ଟରେ ଇ ଅଣ୍ଡାକେ ଇନେ ରଖମା। ସାର୍, ଏଟା ନାଇଁ ସିଝବା ତ। କେତେ ଯାଇ କରା ଆଣିଛନ୍? ନାଇଁ, ନାଇଁ, କଞ୍ଚାଟା ଆଣି ଯାଇଥିଲେ ସେ ଦୁକାନରୁ, ହେଲା? ତ ଦେଖ, ଅଣ୍ଡା ରହିଲା, ହେଲା ପିଲେ? ତ ଏବେ ନେଇକି ଆମେ କେତେବେଳେ ସେ ଅଣ୍ଡା ସିଝବା? ଯେତେବେଳେ ସେ ଅଣ୍ଡାକେ ଆମର ନେଇକି ଆମର ବୋଲେ ଇ ରସିକେ ଝିକି ଦେବା। ହେଲା? ତ ତମେ ଯେ ଦେଖ, ତ ବୋଲେ ତାହେଲେ ରସିକେ ଜୋରରେ ଝିକ, ଏନ୍ତା ଏନ୍ତା ଝିକ। ପୁରା? ହଁ। ପଡ଼ିଗଲା ସାର୍। ପଡ଼ଲେ ପଡ଼ଲା। ଜୋରରେ, ଗୁଟେ ଲାଇନରେ। ପୁରା। ହଁ। କାଣା ହେଲା? ଅଣ୍ଡା ବାହାରେ ଯାଇକିନା ନାଇଁ ପଡ଼ି, ସେ ଭିତରେ କାଏଁ ପଡ଼ଲା? ହେଁ? ବାହାରେ ପଡ଼ିକିନା ତ ଫାଟି ଯିବା କଥା। ତ କାଏଁ ସେ ଭିତରେ କାଏଁ ପଡ଼ଲା? ପାଣି। କାଏଁ ଯେ? କାଣା ଯେ, ପାନିରେ କାଣା ଯାଦୁ ଅଛେ କେ? ନାଇଁ। ତ କାଏଁ ଯେ ପଡ଼ଲା? ଇଟା ହେଲା ଗୁଟେ ଆମର ନ୍ୟୁଟନଙ୍କ ପ୍ରଥମ ନିୟମ, ଯେନ୍ଟା କି ଗୁଟେ ଯଦି ଆମେ କାଣା, ଅଣ୍ଡା କାଣା ଥିଲା? ଗୁଟେ ସ୍ଥିର ହେଇକିନା ଥିଲା କି ନାଇଁ? ଆଉ ଇଟା ତୁଇ କାଣା କଲୁ, ଇଟାକେ ବଳ ପ୍ରୟୋଗ କଲୁ କେ କାଣା ହେଲା? ତାର ଝିକେଲା କାଣା ହେଲା? ଗତି ହେଲା। ତ ଗୁଟେ ନ୍ୟୁଟନଙ୍କ ପ୍ରଥମ ନିୟମ କହୁଛେ, ଯଦି ଗୁଟେ ବସ୍ତୁ ଠିଆ ହେଇଛେ, ଯଦି ଆମେ ତାକେ ବଳ ପ୍ରୟୋଗ ନାଇଁ କଲା ପର୍ଯ୍ୟନ୍ତ ସେ ସେ ଜାଗାରେ ହିଁ ଥିବା। ହେଲା? ତ ଆଉ ଯଦି ଆମେ ବଳ ପ୍ରୟୋଗ କର୍ମା, ସେ ନେଇକି ଗୁଟେ ସରଳ ରେଖାରେ ଗତି କର୍ବା। ବୁଝିହେଲା? ଦେଖ, ସେଥିର୍ଲାଗି ସେ ଅଣ୍ଡା ଯେନ୍ ଜାଗାରେ ଥିଲା ସେନେ ପଡ଼ଲା। ଏ ମାତ୍ର ଇ ଯେନ୍ ଆମେ ବଳ ପ୍ରୟୋଗ କଲୁ, ସେଟା ଅଲଗା ଜାଗାକେ ଗତି କଲା। ବୁଝିପାରିଲ? ତ ନିୟମ କାଣା କହୁଛେ, ନ୍ୟୁଟନର ପ୍ରଥମ ନିୟମ ଯେ ଗୁଟେ ଯଦି ବସ୍ତୁ ଯଦି ଗୁଟେ ଜାଗାରେ ଥିବା, ଯଦି ଆମେ କାଇଁ ବଳ ନାଇଁ ଦମା ତାକେ, ସେ ଜାଗାରେ ହିଁ ଥିବା ଲାଗି ଚେଷ୍ଟା କରବା। ଆଉ ଆମେ ବଳ ଯଦି ପ୍ରୟୋଗ କର୍ମା, ସେଟା ଗୁଟେ ସରଳ ରେଖାରେ ଗତି। ବୁଝିହେଲା ପିଲେ?